ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ମୋର୍ ଆଶା ବିଶ୍ୱାସ ସମସ୍ତେ ଭଲସେ ଥିବ, ଖୁସିରେ ଥିବ। ଆଜକା ବହୁତ ଦିନ ହେଲା ପହଲା ଭିଡ଼ିଓଟେ ବନଉଛେଁ। ବହୁତ ଦିନ ହେଲା ଭିଡ଼ିଓ ନି ବନଉଥିଲି। ନୂଆ ଭିଡ଼ିଓ ପୋଷ୍ଟ କର, ନୂଆ ଭିଡ଼ିଓ ପୋଷ୍ଟ କର ବୋଲୁଥିଲେ, କା'ନ ଜୁନା ଭିଡ଼ିଓ ମାନେ ଲାଗି ଛାଡ଼ି ଦଉଥିଲି, ହେଥିର୍ ଲାଗି। ଆଉ ଆଜକା ଗୁଟେ ନୂଆ ଜିନିଷଟେ ବନଉଛେଁ, ଯେନ୍ଟା କି କୁକୁରା ଫାର୍ମ, ଦେଶୀ କୁକୁରା ଫାର୍ମ, ଯେନ୍ଟା କମ୍ ଖର୍ଚ୍ଚାରେ ବନାମି ବୋଲି ଚେଷ୍ଟା କରୁଛେଁ। ବହୁତ କମ୍ ଖର୍ଚ୍ଚା ଲଗାମି ଆଉ ଖର୍ଚ୍ଚା କରମି ବୋଲିକରି ଭାବୁଛେଁ। ଆଉ ଦେଖୁନ୍, ଯେନ୍ ଆର୍ କେନ୍ତା କରି କମ୍ ବଜେଟ୍ରେ ହେବା ବି ବତଉନ୍, କେନ୍ତା କରି ଆର୍ କଲେ କମ୍ ଖର୍ଚ୍ଚା ହେବା ବୋଲି ବତଉନ୍ ଯେ, ଯେନ୍ତା କି ମୁଇଁ କରମି ଆଉ କମ୍ ଖର୍ଚ୍ଚାରେ ଦେଶୀ କୁକୁରା ଫାର୍ମଟେ ବନାବାର୍ ଚେଷ୍ଟା କରୁଛେଁ। ଆଉ ଦେଖୁନ୍, ଇଟା ଆମର୍ ସାମନେ ବନଉଛେଁ। ଏଡ଼କିଟା ଏଇଟା ଖାଲି କୁକୁରା ରଖମି ବୋଲି ଭାବୁଛେଁ, ଭିତରେ ଏକା କୁକୁରା ରଖମି ବୋଲି ଭାବୁଛେଁ। ଏ ସବୁ ଚାଲଚୁଲି ପିଟି ପୁଟା କରି। ଆଉ ଇଟା ଯେନ୍ଟା ଦେଖୁଛନ୍ ବି ଆମର୍ ଘରେ ଲାଗିଥିଲା ସଲାପ୍ ବେଲେ ଲାଗିଥିଲା। ଇ ଉପରର୍ ବଉଁଶ୍ ଗଛ୍ ଯେତେ ଅଛେ ସବୁ ଲାଗିଥିଲା। ଏନ୍ତା ପଡ଼ି ପଡ଼ି ଖରାପ୍ ହେଇଯିବା ନ ବଇନି। ଆଉ ଇଟା ଗୁହାଲେ ବେଲେ କୁକୁରା ଫାର୍ମରେ ଗୁଟେ କରୁଁ ଯେ ହେତି ଲଗେଇଦେମା ଯେ ରହିଯିବା, ଜହ ୱେଷ୍ଟ ନି ହୁଏନ ବୋଲି ଭାବନି। ଆଉ ଇଟା ଲଗେଇଛୁଁ, ଦେଖ, ଇଟା ସବୁ ବଉଁଶ୍ ଇଟା ଘରେ ଲାଗିଥିଲା ଏତ୍କି ଇଟା ବଉଁଶ୍ ମାନେ। ଆଉ ଇଟା ବି ଆନିଛୁଁ, ଯେନ୍ଟା କାଟିଥିଲୁ ବଉଁଶ୍, ସେଥିର ବଉଁଶର ତାର୍ ଟା ଇଟା ଉପରେ ଦେଇକରି ଚିପ୍ ବାନ୍ଧମୁ, ଚିପ୍ ବାନ୍ଧିକରି ପୁଆଲ୍ ଦେମୁ ଆଉ ଜରି ଦେମୁ ବୋଲି ଭାବିଛୁଁ ଇଟାକେ। ଆଉ ଇ ଯେନ୍ ଇ ଚାରିଆଡ଼େ ବି ବଉଁଶ୍ ଦେଇକରି ଚାଲ୍ ପିଟମୁ ବୋଲି ଭାବିଛୁଁ। କେନ୍ତା ଚାଲ୍ ପିଟସୁଁ ଯେ ବି ଦେଖେଇ ଦଉଛେଁ, ଚାଲ। ଇଟା ଆମର୍ ଗୁହାଲ୍ ଆଗାଡ଼େ ଅଛେ, ସେ ଯେନ୍ଟା କି ଛେଲ୍ ଗୁହାଲ୍, ଛେଲ୍ ଗୁହାଲ୍ରେ ବି ଏନ୍ତା ପିଟିଛୁଁ ଚାଲ୍, ମାନେ ହେନ୍ତା ଚାଲ୍ ପିଟମୁ, ନାହେଲେ ଅଲଗା କେନ୍ ହିସାବେ ଯଦି କରସନ୍ ବୋଲେ ବି ଟିକେ ବତ, କମେଣ୍ଟ କରବ ଯେ ଏନ୍ତା ଏନ୍ତା କର ଯେ ଆଉ କମ୍ ଖର୍ଚ୍ଚା ଲାଗ୍ବା ଆଉ ବୋଲି ଟିକେ କହ। କାଏଁ ହେଲା ନୂଆ ହେଇକରି କରୁଛୁଁ, କମ୍ ଖର୍ଚ୍ଚା ଲାଗ୍ବା। ଆଉ ଦେଶୀ କୁକୁରା ଫାର୍ମ, ଯେନ୍ଟା କି ଦେଶୀ କୁକୁରା ଅଛେ ନ, ଯେନ୍ଟା କି ଟିକେ ବଢ଼ାବାର୍ ଲାଗି ଚେଷ୍ଟା କରମି। ଏଟା ଦେଖ, ଏଟା ଆମର୍ ଚାଲ୍, ଇଟା ଆମର୍ ଛେଲ୍ ଗୁହାଲଟା, ଛେଲ୍ ବେଡ଼ ବନେଇଥିଲୁ, ଏଟା କିଛି ଖରାପ ଘିଚି ଦେଇଛୁଁ। ଆଉ ଏନ୍ତା ଚାଲ୍ ପିଟମୁ ଆଉ ଚାରିଆଡ଼େ ଦେମି ବୋଲି ଭାବିଛେଁ। ଆଉ ଏଇଟା ଆମର୍ ଛେଲ୍ ଗୁହାଲ ଦେଖ, ଏନ୍ତା ଚାଲ୍ ପିଟସୁଁ, ଚାଲ୍ ପିଟି କରି ଏ ଚାରିଆଡ଼େ ଦେମୁ ବୋଲି ଭାବିଛୁଁ। ଆଉ ଆର୍ କେନ୍ତା କେନ୍ତା କର୍ମି ଟିକେ ଯଦି ସଜେସନ୍ ଟିକେ ଦଉନ୍। ଆଉ ଦେଖ କେତେ ଛେଲ୍ ନେଡ଼ି ଆମର୍ ବି ଏଇଟା ଟିକେ ବାହାରଲା, କାଏଲ୍ ଫିକିନୁ ଏଟା। ଭିତରେ ବେଡ଼ ତଲେ ଏତ୍କି ବାହାରଲା ଏଟା ଛେଲ୍ ନେଡ଼ି। ଏଟା। ଆଉ କେନ୍ତା କେନ୍ତା କରି ଏନ୍ତା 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 କଲେ ଜଲ୍ଦି ହିଟି ଯାଏସି ଦେଖ ଏଇଟା। ହେଥିର୍ଲାଗି ଆମେ ଏନ୍ତା କରି କରି ଏଇଟା ପିଟସନ୍। ଆଘୁ ଆମେ ଏନ୍ତା ପିଟୁଥିନୁ, ବଉଁଶ୍ ପିଟି, ଖିଲା ପିଟି କରି ଜଲ୍ଦି ଖରାପ ହେଇଯାଉଥିଲା। ଆଉ ଏବେ ଏନ୍ତା କରି ଶିଖିଛୁଁ, ଶିଖି ଶୁଖା କରି ଏଇଟା ପିଟୁଛୁଁ। ଏନ୍ତା ଚାଲ୍ ପିଟମୁ ବୋଲି ଭାବିଛୁଁ, ଆଉ କମ୍ ଖର୍ଚ୍ଚାରେ, ବହୁତ କମ୍ ଖର୍ଚ୍ଚାରେ କୁକୁରା ଫାର୍ମ ବନାମୁ ବୋଲି ଚେଷ୍ଟା କରୁଛୁଁ। ଆଉ ଯେନ୍ ଯେନ୍ ଆଉ କମ୍ ଖର୍ଚ୍ଚାରେ କେନ୍ତା କରି ହେବା ଯେ ଟିକେ ଟିକେ ବତାଅ, ଆଉ କମେଣ୍ଟ କରବ, ଟିକେ ବତାବ। ଆଉ ଗୁଟେ ଜିନିଷ୍ ଦେଖି ଆସ, ବହୁତ 45-46 ଡିଗ୍ରୀରେ ଖରାରେ ଆଉ ଆମେ କେନ୍ତା ଜିନିଷ୍ କରୁଛୁଁ, ଦେଖ, ଦେଖ, ଝୁଲେର୍, ମାଖନ୍, ଏ ଚାରା ହେଲାନ ଏଟା, ଆଉ ପୁରା ଦେଇ ଦେଇଛୁଁ। ବହୁତ ଖରା ହଉଛେ, ତଥାପି ଝୁରମି ପଡ଼୍ସି। ଆଉ ଦେଖ, ଆମର୍ ଘାସ୍ ବି ଏନ୍ତା ଝୁରମି ପଡ଼ିଥିଲା ଯେ ଘାସ୍ ମାନେ ବି ଭିଡ଼ିଓରେ ଦେଖିଥିବ ବି, ଏନ୍ତା ସର୍ଟ ଭିଡ଼ିଓରେ ଘାସରଟା ଏଇଟା ଅଛେ। ଠିକ୍ ଅଛେ, ଏନ୍ତା ଦେଖ, ଏଇଟା ଚାଲ୍ ପିଟିଥିନୁ, ଇ ଚାଲ୍ ହେ ଆମର୍ ଛେଲ୍ର ଭିତରେ ଲାଗିଥିଲା, ଏନ୍ତା ଖରାପ ହେଇଯାଏସି। ଏନ୍ତା ଭିଡ଼ିଓ ଦେଖୁଥଉନ୍ ଆଉ ଆମର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ବହୁତ ଦିନ ହେଲା ଭିଡ଼ିଓ ନି, ଭିଡ଼ିଓ ଟିକେ ପୋଷ୍ଟ କରୁଛେଁ। ଆଗର୍ ମେଦାନ ପ୍ୟାର ଦଉନ୍, ଯେନ୍ତା କି ଆଗ ଯେନ୍ତା ପ୍ୟାର ଦଉଥିଲେ, ଭଲ ପାଇବା ଦଉଥିଲେ। ଆଉ କମେଣ୍ଟ କରବାର୍ ନି ଭୁଲବେ। ଖରାପ ହେଲା ବି ଖରାପ ହେଲା ଗାଲି କହୁନ୍, ଆଉ ଯେନ୍ଟା ଭଲସେ କରୁଛନ୍ ଭଲସେ କରି ଏନ୍ତା ଏଟା କରୁନ୍। ଆଉ ଏନ୍ତା ଆଗକେ ଦେଖୁଥଉନ୍। ଇଟା ଦେଖ, ଇଟା ବଉଁଶ୍ ଆମର୍ ଘରେ ଲାଗିଥିଲା, ଯେନ୍ଟା କି ଇଟା ନେଇକରି ହେନ କୁକୁରା ଗୁହାଲ୍ ନ ଲଗାମୁ, ୱେଷ୍ଟ ହେଇଯିବା ନାଇଁ ହେଲେ ବଉଁଶ୍। ଇଟା ଦେଖ, ଏନ୍ତା ହିସାବେ ସବୁ ଚାରିଆଡ଼େ ଏନ୍ତା ବାଡ଼ା ହିସା ଦେଇକରି ତାରପରେ ଆର୍ କାଣା କାଣା କରମି ଏବେ ଆଉ ନେକ୍ସଟ ଭିଡ଼ିଓ ଦେଖାମି। ଏ କରି ସାରଲେ ତାରେ ଆର୍ କେନ୍ତା କରି ଚୁଟମା ଯେ ପୁରା କ୍ଲିୟର ହେବା, ଯେନ୍ତା ଭଲସେ କର୍ମା। ଆର୍ ଦେଖବେ, ଏନ୍ତା ଏଇଟା ପୁରା ଭଲସେ ସବୁ ସରଲା ପରେ ନେକ୍ସଟ ଭିଡ଼ିଓ ଆନମା। ଆଉ ଏନ୍ତା ଦେଖୁଥଉନ୍, ପୁରା ଭଲସେ କଲେ ବି ବତାମି, ଦେଖାମି। ଆଉ ଆମର ଏନ୍ତା ଭିଡ଼ିଓକେ ଦେଖୁଥଉନ୍। ଚାଲ, ଆଉ ଆଗକେ କେନ୍ତା କେନ୍ତା ଅଛି ଦେଖାମି। ଦେଖ, ଏ ଚାଲ୍ ପିଟିଛୁଁ ବି ଛେଲ୍ କେ ଉପରେ ରଖବାର୍ ଲାଗି। ଯା ଉପରେ ଦେମୁ। ଆଉ କେନ୍ତା ଦେମୁ ଯେ ବି ଆଉ ଗୁଟେ ଭିଡିଓରେ ଆନମି। କେନ୍ତା ଚାଲ୍ ପିଟା ହେସି, କେନ୍ତା ଆଉ ବେଡ଼ ବନାସୁଁ ଯେ ବି ଛେଲ୍ ଉପରେ ରଖବାର୍ ଲାଗି। ଆଉ ଦେଖିବେ, ଦେଖବାର୍ ଲାଗି ହେଲେ ଆମର୍ ଭିଡିଓ କେ ଏନ୍ତା ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥୁନ୍। ଇ ଯେତେ ବଉଁଶ ଅଛେ ସବୁ ହେନ ନିଜକେ ଲଗାମା, କ୍ଷତି ନି ହୁଏନ ଖରା, ହେଥିର୍ ଲାଗି। ଦେଖ, ବଉଁଶ ମାନେ ବହୁତ ୱେଷ୍ଟ ହେଇଛେ ଆମର୍ ବଉଁଶ। ହେଟା ହେନ ବୁଟା ଦେଖ, ହେଟା ବଉଁଶ ବୁଟା ଦେଖ, ହେଟା ଦେଖ, ହେଟା ବି ବହୁତଟେ ବଉଁଶ ବୁଟା ଅଛେ। ହେଥିର୍ ଲାଗି ବଉଁଶ ରେ ଏକା କର୍ମୁ ବୋଲଛୁଁ। କେନ୍ତା ହେବା ଯେ କମେଣ୍ଟ କରବ। ବହୁତ ବଉଁଶ ବୁଟା ଅଛେ। ଆଉ ବହୁତଟେ କାଟିଛୁଁ ବି, ଯେନ୍ ଆଡ଼େ ଦେଖ ଖାଲି ବଉଁଶ କଟା ହେଇଛେ। ଦେଖ, ଇ ଘରର୍ ଲାଗି, ଯେନ୍ ଆମର୍ ଘର୍ ବନେଇଛୁଁ, ଦେଖ, ନିଶ୍ଚୟ ଏଇଟା ଘର୍ ବନେଇଛୁଁ ଯେ, ହେଥିର୍ ଲାଗି ଥିଲା ବଉଁଶ, ସବୁ ବଉଁଶ ସେଦିନ ଲଗାମୁ ବୋଲି ଚେଷ୍ଟା କରିଛୁଁ। ହେନ୍ତା ଦେଖୁଥୁନ୍ ଆମର୍ ଭିଡିଓକେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥୁନ୍। ଜୟ ମା ସମଲେଇ। ଆଉ ରଖୁଛେଁ, ବାଏ।